ତ ଜୁହାର ଜୟ ମା ସମଲେଇ, welcome back to ମୋର ମିନି ବ୍ଲଗ୍। ଆଜ୍ ପହେଲା ଯାଏସୁଁ କି କାମ୍ କରବାର୍ ନ, ଏଟା ଗେଟି ଭରବାର୍ ଥିସି ସବୁ ପିଲର୍ ମାନେ। ତ ଯାହା ପଟାପଟି ପିଟା ହେଇସି ସବୁ ତ ଭରି ଦେସୁଁ, ମସଲା ଦିଟା ଶୁନି ବୋଲି ଦେସୁଁ। ବାକି କୁନ୍ଧା ସବୁ ଖେଚା ଖୁଚି କରି ଭରି ଦେ ବୋଲସି। ଆଉ ଗେଟି ଯେତେ ଦୂରେ ଥିସି ଯେ ମାନେ ଆନବାର୍ ଲାଗି ହଦ୍ରି ପକଉସନ୍, କାଏଁ ଲାଗି ବନା ହେଇଥିସି କିନି। ଆଉ ଯେନ୍ ଗୁଟେ ଯୁଡ଼େ ପଟା ପିଟବାର୍ ଥିସି ମୁଇଁ ପିଟି ଦେସି ସବୁ, ଆଉ ସବୁ ରେଡି କରିଦେସି। ହେଲେ ପଟା ମାନେ ଖୁଇଁ ଯାଉଥିସି, କାଏଁ ଲାଗି କମ୍ ଥିସି କିନି। ଆଉ ଅଧା ପିଟି ଦେସୁଁ ବି, ବେଲେ ଖୁଇଁ ଯାଉଥିସି। ତ ସବୁ ଫିଟିଂ ଫାଟିଂ କରିଦେସୁଁ ବେଲେ ମସଲା ଫେର୍ ଦିଟା ସରିଯାଏସି କି ମୋର୍ ଭଞ୍ଜା ଦିଟା ଶୁନେ ବୋଲସି। ଆଉ ମାନେ ଗେଟି ସାନବାର୍ ଲାଗି ସନୁ ସନୁ ପଲେଇ ଯାଏସି ଖାଲକୁଡ଼ି, କାଏଁ ବେଲେ ଛାୟା ସେଣ୍ଟ୍ରିଂ ଲାଗି ଗଛ କାଟବାର୍ ଅଛି। ତ ଏଇ ଟିକେ ରହିଥିସି ସେଟା ମାନେ ସବୁ ଭରି ଭୁରା କରି କମ୍ପ୍ଲିଟ୍ କରିଦେସୁଁ। ତ ଆମର୍ 3 ବାଜି ଯାଏସି ବେଲେ ଆମେ ଛୁଟି କରିଦେସୁଁ। ତ ଛୁଟି ଯେ ହେସି କି ଯେନ୍ତା ଖେଇ ଖୁଆ କରି ମୁଇଁ ଫେର୍ ବାହାରି ଯାଏସି ଖେତ୍କେ। ଖେତ୍ ବେଲେ ପଲ୍ହା ପକାବାର୍ ଲାଗି କାଦୋ କରବାର୍ ଥିସି। ଇଆଡ଼େ ମୋର୍ ଦାଦା କାଦୋ କରୁଥିସି ଆଉ ମୁଇଁ ପଲେଇ ଆଏସି ଇନ୍କେ ଟିକେ ସମାନ ସୁମନି କରବାର୍ ଲାଗି। ଯେନ୍ ହିସାବେ ଢିପ୍ ଢାପ୍ ହେଇଥିସି ଯେ ପଲ୍ହା ପକାଲେ କାଣା ଆଗ୍ରିବା ଥଣ୍ଡା ମାସେ। ତ ସମାନ ସୁମନି କରି ସାରିସି କି ମୁଇଁ ପଲେଇ ଆଏସି ଘରକେ। ତ ଆଜିର ଭିଡିଓ ଏତ୍କି ନ, ଦେଖମା କାଏଲ୍ ନ୍ୟୁ ଭିଡିଓ।